ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଗୁରୁବାର, ଆଉ ଗୁରୁବାର ସୁଦଶା ବ୍ରତ। ତ ମୁଇଁ ତ ସୁଦଶା ବ୍ରତ ନିହା କରେ କହୁନ୍ ତ, ଭଲଟା ପଡ଼ବା ବେଲେ ମୋର୍ ଶାଶ୍ ମତେ ଦେବେ ବେଲେ କର୍ମି। ଆଉ ଭଲଟା ନିହା ପଡ଼େ ବୋଲି ନିହା ଦିଅନ୍। ଇଥର ଫୋନ୍ କରିଥିଲେ ବେଲେ ହେଲେ କହୁଥିଲେ, ଭଲଟା ନୁହେଁ, ନାଇଁ ହେଲେ ଭଲଟା ହେଇଥିଲେ ବାନ୍ଧି ପକେଇଥିତୁ ବୋଲିକରି। ତ କିଛି କଥା ନାଇଁ, ଯେଭେ ଭଲଟା ପଡ଼ବା ତେଭେ ବାନ୍ଧି ପକାମି, କାଏଁ ଟେନସନ୍ ଅଛେ ସେଥି। ତ ମୁଇଁ ସକାଲୁ ଗାଧି ବୁଡ଼ି ସବୁ ସାରି କରି, ମାନେ କାଲକା ଖୁରି ଇନା ପତର ସବୁ ମାଞ୍ଜି କରି ଗ୍ୟାସ୍ ପୁଛା ପୁଛି ସବୁ ସାରି ଦେଇଥିଲି। ଖାଲି ସକାଲୁ ଉଠଲି ଆଉ ଘରକେ ଟିକେ ପୁଛି ଦେଲି କହୁନ୍ ତ, ଘର ପୁଛି ଦେଲି ଆଉ ମୁହଁ କାନ ଧୋଇ କରି ଗାଧଲି। ଆଉ ଏଛିନିକା ଟାଇମ୍ ହେଲାନ, 8:30 ହଉଛେ। ଏଛିନିକା ମୁଇଁ ସକାଲୁ ଜଲ୍ଦି ନୁ ଉଠି ଯାଇଥିଲି ଆଜକା, ପାଏନ୍ ଭରି ଭୁରା କରି ପୂଜା ପାଠ ସବୁ ସାରିଲିନ। ଆଉ ଏଛିନିକା ନାସ୍ତା ବି ବନେଇ ସାରିଲିନ। ନାସ୍ତାରେ ଆଜ୍ କାଣା ବନାମି କହୁ, ଉଷନା ନି ଚଲେ କି ଅଦା ଲେସୁନ୍ ନି ଚଲେ, ତ ସେ ଅଦା ଲେସୁନ୍ କହୁଛେଁ, ଲେସୁନ୍ ପିଆଜ୍ ନି ଚଲେ। ତ ମୁଇଁ ଆଜକା କାଣା ନାସ୍ତା ବନେଇଛେଁ ଜାନିଛନ୍? ମୁଇଁ ଆଜକା ସୁଜି ଟିକେ ଖାଲି ଚିନି ଦେଇକରି ବନେଇ ଦେଇଛେଁ, ସେଟା ଖାଇଦେବେ ମୋର୍ ହଜବେଣ୍ଡ, ମୁଇଁ ବି ଟିକେ ଖାଇଦେମି। ଆଜି ଅଲୁଆ ହେବା, ଅଲୁଆ ସାଙ୍ଗେ ମୁଇଁ କାଣା କାଣା ରାନ୍ଧମି, ଆପଣମାନେ ଆମର ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରବେ। ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ସବସ୍କ୍ରାଇବ୍ କରବ। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରୁଁ। ଆଜି ଦିନଟା କାଣା କରୁଛେଁ ମୁଇଁ, ଆପଣମାନେ ଜାନବେ। ତ ଚାଲୁନ୍ ଫେର୍ ଟିକେ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ରାନ୍ଧଲା ବେଲେ କାଣା ରାନ୍ଧା ରୁନ୍ଧି କରମି ଇଟା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ହେ ଫ୍ରେଣ୍ଡସ୍, ତ ମୁଇଁ ଏଛିନିକା ରାନ୍ଧି ସାରିଲିନ ଆଜିକା। ତ ସୁଦଶା ବ୍ରତ ଏ ତ କାଣା ରାନ୍ଧମି କହୁନ୍, ଡାଲମା ବନେଇ ଦେଇଛେଁ ସବୁ ଦେଇକରି ଆଉ ଭାତ, ଆଉ କିଛି ନି ବନେଇ। ମୋର୍ ହଜବେଣ୍ଡ କହିଲେ ଯେ ଆଉ କିଛି ନି ବନା, ହେଥି ଖାଇଦେମା ବୋଲିକରି, ସେଥିର୍ଲାଗି ବୋଲି। ଆଉ ସବୁ ଫଲ୍ ମୂଲ୍ ତ ପଡ଼ିଛେ ଡାଲମାରେ, ତ ସେଥିର୍ଲାଗି ବୋଲିକରି ମୁଇଁ କିଛି ବି ନି ବନେଇ। ଆଉ ମୋର୍ ଚେହେରା ଦେଖୁଥିବେ, ମୋର୍ ସର୍ କହୁଛେ, ମୋର୍ ମୁଡ୍ ବହୁତ ଦରଦ କରୁଛେ। ମୁଡ୍ ଧୋଇଛେ ଯେଟା ନା କ୍ଲେଚରଟେ ବାନ୍ଧି ଦେଇଛେ, ଏନ୍ତା ଦିଶୁଛେ ମୋର୍ ମୁଡ୍ଟା ଦେଖିବେ। କାଣା କହେମି, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ମୁଇଁ ଦେଖାଉଛେଁ। ମୁଇଁ ଡାଲମା ବନେଇଛେଁ ଯେ ମୋର୍ ଡାଲମାଟା କେନ୍ତା ଦିଶୁଛେ। ଆଉ ଇନର୍ଟା କିନି ପୁରା ବାସମତୀ ଚାଉଲର ଅରୁଆ ଚାଉଲ, ଏତେ ସୁନ୍ଦର ବାସ୍ନା, ଓହୋ। ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖୁଛେଁ, ଆପଣମାନେ କଣ୍ଟିନ୍ୟୁ ଥାଉନ୍। ତ ଫ୍ରେଣ୍ଡସ୍, ଇଟା ଦେଖିପାରବେ, ମୁଇଁ ଅରୁଆ ଚାଉଲର, ମାନେ ଅରୁଆ ଭାତ ରାନ୍ଧିଛେଁ, ସୁଦଶା ବ୍ରତ ତ ଥିଲା, ସେଥିର୍ଲାଗି ବୋଲି ଆଜକା। ଆଉ ଡାଲମା ବି ବନେଇଛେଁ, ଭାତ ବି ବହୁତ ମସ୍ତ ହେଇଛେ, ପୁରା ଝାରି ଝାରି ହଉଛେ। ଆଉ ଇଟା ଡାଲମା ବନେଇଛେଁ, ଦେଖିପାରବେ ଆପଣମାନେ। ମାନେ ସବୁ ଫଲ୍ ମୂଲ୍ ପଡ଼ିଛେ ଇଥି, ଆଲୁ, ବାଇଗଣ, ପାତଲଘଣ୍ଟା, ପୁଟଲ, ଆଉ ଅଦା, ଆଉ ଲେସିଙ୍ଗା ପତର ଦେଇକରି ମୁଇଁ ପୁରା ଛୁଙ୍କ ମାରିଛେଁ। ଆଉ ଇଟା ବାହାର ଆଡେ ଟିକେ ଆସଲି ଆଉ ଭିଡିଓଟା ବାହାରେ ବସିଥିଲି ବାଟ ଆଡେ ବେଲେ ଟିକେ କେତେ ଖରା ଦଉଛେ ଦେଖିପାରୁଥିବେ ଆଉ କିନି। ଏନ୍ତା ମାନେ ଅଛେ ଫୁଲ ଗଛ ଗୁଚା ସବୁ ବେଲେ ଟିକେ ଭିଡିଓ କରି ପକାସି ବୋଲି ଭିଡିଓ କରି ପକେଇଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଏଇଟା ଆମର ଘରର ସାମ୍ନାଟା, ଆପଣମାନେ ଦେଖୁନ୍ ଭିଡିଓଟାକେ ପୁରା। ତ ଫ୍ରେଣ୍ଡସ୍, ଦେଖିଲେ ଆମର ଟିକେ କେତେ ଖରା ଦଉଛେ ଯେ ଆଉ ମୁଇଁ କିନି ଦେଖାଲି ଆପଣମାନଙ୍କୁ ଭାତ ଡାଲମା କେନ୍ତା ବନେଇଥିଲି। ତ ଚାଲୁନ୍ ଫେର୍ ପରେ କଥା ହେମି। ଏଛିନି 10 ବଜିଛେ, ମୁଇଁ 10 ବଜବାର ଆଗରୁ 9:30 ବଜା ତକ୍ କେ ରନ୍ଧା ବଢା ସବୁ ସାରି ଦେଇଥିଲି କହୁନ୍ ତ। ଆଉ ଏଛିନିକା ମୁଇଁ ଯାଉଛେଁ, ମୋର୍ ସର୍ ବହୁତ ଦରଦ ହଉଛେ, ବହୁତ ପୁରା ମାନେ କାଣା କହେମି, ବହୁତ ଦରଦ ହଉଛେ, ଭଲ୍ ନାଇଁ ଲାଗ୍ବାର। ତ ମୁଇଁ ଟିକେ ଉଣ୍ଡିସି, ପରେ ଆପଣମାନଙ୍କର ସାଙ୍ଗେ ଫେର୍ କଥା ହେମି ଉଠିଲେ। ତ ଫ୍ରେଣ୍ଡସ୍, ଏଛିନିକା ଆପଣମାନେ ଦେଖିଲେ ଆମେ ଭାତ ଆଉ ଡାଲମା ଖାଲି ବନେଇଛୁଁ, ଭାତ ଆଉ ଡାଲମା ଆଜି ଖାଇଦେମୁ। ତ ଚାଲୁନ୍ ଆଜି ଲଞ୍ଚ ଆମେ ଖାଇ ସାରସୁଁ, ତାରପରେ ଶୁଇ ପଡ଼ମି, ମୁଇଁ ଆଉ କିଛି ଭିଡିଓ ନି କରେ। ଉଠଲା ପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଆଜକା ଯିମୁ ଗୁଟେ ଜାଗା ନିକେ ବୁଲି, ତ ଯିମୁ ବେଲେ ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରମି, ବେଶୀ ସେୟାର ନି କରେ କହୁନ୍ ତ। ଚାଲୁନ୍ ଫେର୍ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ଆସଲିନ ମଟର ଚନା ଆଲୁ ଝୋଲ ବନାବାର ଲାଗି। ଆଉ ଏଛିନିକା ମୁଇଁ ମଟର ଚନା ଆଲୁ ଝୋଲକେ ବନାମି। ତ ଟମାଟର ବିନା ପିଆଜ ଲେସୁନରେ କେନ୍ତା ମୁଇଁ ବନାସି ଆପଣମାନେ ଦେଖୁନ୍। ଆଉ ଏଛିନିକା ଯେତେବେଲେ ଭଏସ ଓଭର ଦଉଛେଁ, ଏଛିନି ବି ମୁଇଁ ସକାଲେ ରାନ୍ଧି ରାନ୍ଧି କରି ଦଉଛେଁ କହୁନ୍ ତ, ଭିଡିଓଟା ଟିକେ ଆଡଜଷ୍ଟ କରବେ। କାଁ ହେଲା ଯେ କି ସକାଲେ ରନ୍ଧା ବଢା କରି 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 ମୁଇଁ ଭିଡିଓଟା ଏଡିଟିଂ କରୁଛେଁ, ତ ସେଥିର୍ଲାଗି ବୋଲିକରି ରନ୍ଧା ବଢାର ଆୱାଜ ବି ଆସୁଥିବା। ତ ଏଠାନେ ମୁଇଁ ତେଲ, ଜିରା ଆଉ ମେରସିଙ୍ଗା ପତର ଦେଇକରି ମୁଇଁ ଟମାଟର ଦେଇଦେଲିନ। ଟମାଟରଟା ସିଝିଯିବା ହେଲେ ମସଲା ମାନକେ ଦେମି, ପାଉଡର ମସଲା, ଜିରା ପାଉଡର ଆଉ ହଳଦୀ ନୁନ୍ ଆଉ ଗରମ ମସଲା, ସବଜି ମସଲା ଦେମି କହୁନ୍ ତ। ଆପଣମାନେ ଦେଖୁନ୍ ଭିଡିଓଟା, ଆପଣମାନେ ବିନା ପିଆଜ ଲେସୁନରଟା କେନ୍ତା ବନାସନ୍। ଅଦା ଦେଇଥିଲେ ହେଇଥିତା, ବାକି ଅଦା ପେଷ୍ଟ କରବ ବେଲେ ମନେ ଛୋଟ ଗ୍ରାଇଣ୍ଡର କପଟା ନିନ, କୁଟି କରି ହେଲେ ଦେଇଥିଲେ ହେଇଥିତା। ମୁଇଁ ଭାବଲି ନି ଦିଆଁ କହି କରି ନି ଦେଇ କହୁନ୍ ତ। ଆଉ ନି ଦେଇ। ତ ଏଠାନେ ମୋର୍ ସେଟା ହେଇଗଲାନ ବେଲେ ମୁଇଁ ସବୁ ମସଲା ମାନକେ ଏଛନିକା ଦେଇଦେମି। ଦେଖୁନ୍ ଆପଣମାନେ, ଆଉ ଆପଣମାନଙ୍କୁ ଆମର ଭିଡିଓଟା କେନ୍ତା ଲାଗ୍ସି ଯେ କମେଣ୍ଟ କରିକି ନିଶ୍ଚୟ ବତାବେ। ଆଉ ଆମେ ଜଗନ୍ନାଥ ମନ୍ଦିର ଯିମୁ ବୋଲିକରି ମୁଇଁ ଗୁଟେ କହିଛେଁ, ସେଥିର୍ଲାଗି ଆମେ ନି ଯାଇ ଜଗନ୍ନାଥ ମନ୍ଦିର। କାଁ ହେଲା ଯେ କି ଜଗନ୍ନାଥ ମନ୍ଦିର ନି ଯାଇ, ଜଗନ୍ନାଥ ମନ୍ଦିର ଯାଇଥିଲୁ, ହେଲେ କି ନି, ମାନେ ମତେ ଟିକେ ଭଲ୍ ନି ଲାଗଲା କହୁନ୍ ତ ଯିବାର ଟାଇମରେ, ସେଥିର୍ଲାଗି ବୋଲିକରି ଆଉ ନି ଗଲୁ ଜଗନ୍ନାଥ ମନ୍ଦିର। ତ ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରିକି ନିଶ୍ଚୟ ବତାବେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ସବସ୍କ୍ରାଇବ କରିଦେବେ ଆମର ଚ୍ୟାନେଲକେ। ଆଉ ଆପଣମାନଙ୍କର ସୁଦଶା ବ୍ରତ କେନ୍ତା ଗଲା, ସେଟା ବି କମେଣ୍ଟ କରି କରି କହେବେ। ଆଉ ମୁଇଁ କିନି କାଲକା ଯାଇଥିନୁ ଜଗନ୍ନାଥ ମନ୍ଦିର ନି ଯାଇ କହୁନ୍ ତ, ଲେଟ୍ ହେଲା, 7:30 ବଜଲା ଆଉ ଗଲୁ ମୋର୍ ବହେନ ଲାଗି ଗୁଟେ ସାମାନ ଆନବାର୍ ଲାଗି। ସେଟା ଫିର୍ ମୁଇଁ ନେକ୍ସଟ ଭିଡିଓରେ ଆପଣମାନଙ୍କର ସାଙ୍ଗେ ସେୟାର କରିଦେମି, ସନ୍ଧ୍ୟା ବେଲେ ଦେଖବେ ଆପଣମାନେ। ତ ଆଉ ଏଛନିକା ଇଟା ଦେଖୁନ୍, ଆଜିର ଭିଡିଓଟା ଇନ, ମାନେ ଏନ୍ଜୟ କରୁନ୍ ଆଜିର ଭିଡିଓଟାକେ। ଆଉ କାଲିର ଭିଡିଓରେ ମୁଇଁ ମୋର୍ ବହେନ ଲାଗି କାଣା ଆନି ଦେଇଛେଁ, ମୁଇଁ ପଇସା ନି ଦେଇ କହୁନ୍ ତ, ସେ ନିଜେ ନ ପଇସା ଦେଇଛେ। ମୁଇଁ କାଁ ହେଲେ ପଇସା ଦେଇଛେଁ କହେମି, ସେ ନିଜେ ନ ପଇସା ପଠେଇ ଦେଇଛେ ଆଉ ମୁଇଁ ଆନି ଦେଇଛେଁ ଖାଲି। ତ ଦେଖୁନ୍, ଇଟା ମୋର୍ ମସଲା ହେଇଗଲାନ, ଏଛନିକା ଚନା ଝୋଲକେ ଦେଇଦେବି। ତ ଚନା ଝୋଲ ହେଇଗଲାନ, ତ ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରିକି ନିଶ୍ଚୟ ବତାବେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ସବସ୍କ୍ରାଇବ କରିଦେବ, ଲାଇକ୍ କରିଦେବ, କମେଣ୍ଟ କରବ, ସେୟାର କରବ। ତ ମୋର୍ ଚନା ଝୋଲ ହେଇଗଲା। ତ ଆଜିର ଭିଡିଓ